ବନ୍ଧୁଗଣ, ଆଜ୍ ସମସ୍ତଙ୍କୁ ଗ୍ରୀନ୍ ମୋଟିଭେସନକେ ସ୍ୱାଗତ। ଆଜ୍ ଆମେ ଗୁଟେ ବହୁତ ଉପାଦେୟ ଏବଂ ଦରକାରୀ ଗଛ୍ ଉପରେ, ଯେନ୍ଟା ଅତି ପରିଚିତ ଗଛ୍ ଉପରେ ଆପଣଙ୍କର ସାମ୍ନାକେ ଆନିକରି ଆସିଛୁଁ। ଆଉ ଯେନ୍ଟା କି ଯଦି କେନ୍ସି ବି ଜାଗାରେ ଆପଣ ପାଉଛନ୍ ଇଟାକେ ଦେଖବାର୍ ଲାଗି, ନିଶ୍ଚିତ ଭାବେ ନି ଛାଡୁନ୍, ଯେନ୍ଟା କି ମନୁଷ୍ୟର ପ୍ରାୟ ପ୍ରାୟ କାମରେ ଆଏସି। ତ ଇ ଗଛର ନାଁ ହଉଛେ ଅରଖ ଗଛ୍, ଯେନ୍ଟା କି ପ୍ରାୟ ଓଡ଼ିଶାର କୋଣ ଅନୁକୋଣରେ ଗାଁ ମାନଙ୍କରେ ଅଛେ। ଆପଣମାନେ ଜଙ୍ଗଲ, ପାହାଡ଼, ପର୍ବତ ବି ଯିବେ, ପ୍ରାୟ ଇଟାକେ ଦେଖବାର୍ ଲାଗି ମିଲି ପାରସି। ଆଉ ସେଟା ପ୍ରକାର ଭେଦରେ ଦୁଇ ପ୍ରକାର। ଆପଣମାନେ ଦେଖୁନ୍, ଇଟା ଗୁଟେ ହଉଛେ ଶ୍ୱେତ ଅର୍କ, ଯେନ୍ଟା କି ଧଲା ଆକାରର ଅଛେ, ଆଉ ଗୁଟେ ଅଛେ ଯେନ୍ଟା କି ଲାଲ ଅରଖ, ଟିକେ ଦେଖୁନ୍, ସମ୍ୟକ ଲାଲ ଟାଇପର ଅଛେ। ତ ଅରଖ ହଉଛେ ଦୁଇ ପ୍ରକାର, କିନ୍ତୁ ପ୍ରକୃତରେ ଔଷଧୀୟ ଗୁଣ ବେଶୀ ଅଛେ ଶ୍ୱେତ ଅରଖ, ଯେନ୍ଟା ଧଳା ଅରଖ ଠାନେ। ଆଉ ଧଳା ଅରଖ ମିଲବାର୍ ଲାଗି ବି ବହୁତ ଗୁଡ଼ାଏ କଷ୍ଟ ଆଏ, ପ୍ରାୟ ଜାଗାରେ ନି ଥାଏ, କିନ୍ତୁ ଲାଲ ଅରଖ ଦେଖବାର୍ ଲାଗି ବହୁତ ଜାଗାରେ ମିଲି ପାରସି। ଚେଷ୍ଟା କରବେ ଯଦି ଔଷଧରେ ବ୍ୟବହାର କରବାର୍ ଲାଗି ହେଲେ ଧଳା ଅରଖକେ ବ୍ୟବହାର କରବାର୍ ଲାଗି, କାଏଁଯେ ନି ମିଲେ, ଦୁର୍ଲଭ ଆଏ, କିନ୍ତୁ ବହୁତ ଉପକାରୀ ଆଏ। ତ ଆଏଜ୍ ଆମେ ଜାନମା ଯେ ଇ ଅରଖକେ କେନ୍ କେନ୍ ପ୍ରକାର ବ୍ୟବହାର କରି ପାରମା। ଯେନ୍ଟା କି ଦେଖୁନ୍, ଇଟାର ଯେନ୍ କ୍ଷୀର, ଆପଣ ଯଦି ଅରଖ ଗଛର ପତରକେ ଛିଣେଇ ଦେବେ କି କେନ୍ସି ଢେଣ୍ଟିକେ ଛିଣେଇ ଦେବେ, ସେନୁ କ୍ଷୀର ବାହାରସି, ଯେନ୍ଟା କି ଆପଣ ଦେଖିପାରୁଥିବେ। ଏଥିରେ ସେ ଦେଖୁନ୍, ତାର ଢେଣ୍ଟିରେ କ୍ଷୀର ଲାଗି ରହିଛେ ଏବଂ ପତରରେ ମଧ୍ୟ କ୍ଷୀର ଲାଗି ରହିଛେ। ଯଦି କାହାର ଯଦି ମୁଣ୍ଡେ ଚନ୍ଦା ହେଇଯାଇଥିବା, ଚନ୍ଦାପନ ଥିବା, ତ ଆପଣ ଯଦି ଅରଖର କ୍ଷୀର ଯଦି ସେଇ ଜାଗାରେ ଲଗାବେ, ତ ଚନ୍ଦାପନ ନିଶ୍ଚିତ ଭାବେ ଦୂର ହେବା। କଣ୍ଟିନ୍ୟୁ ପ୍ରାୟ ପାଖାପାଖି 3 ମାସ ଆପଣଙ୍କୁ ଲଗେଇ ଲାଗ୍ବା। ଥରେ ନିଶ୍ଚିତ ଭାବେ ଟ୍ରାଏ କରୁନ୍, ଯେନ୍ ମାନଙ୍କର ଚନ୍ଦାପନ ଅଛେ। 3 ମାସ କିଛି ବଡ଼ କଥା ନୁହେଁ। ଆପଣମାନେ ଲାଖ ଲାଖ ହଜାର ହଜାର ଟଙ୍କା ସାରିଥିବେ। ଇ ଛୋଟିଆ ନୁସ୍କା ଯେନ୍ଟା କି ଆପଣଙ୍କର ନିଜର ପାଖେ ଅଛେ, ସେ ଥରେ ଆପ୍ଲାଏ କରିକି ଦେଖୁନ୍ କେତେ ଆପଣକେ ସହଯୋଗୀ ହେବା। ତ ପତରକେ ଉଷୁମ କରିକି ଯଦି ଆମେ ପାଦରେ ଦେଲେ ସୁଗରର କଣ୍ଟ୍ରୋଲ ହେଇପାରବା। ଯେନ୍ଟା କି ଦେଖୁନ୍, ଆମେ ଅରଖ ପତରକେ ତୁଲିକିରା ନେମା, ତାର ଯେନ୍ ଉଲ୍ଟିଆ ସାଇଡଟା, ତଲ୍ ସାଇଡଟା, ଯେନ୍ ସାଇଡଟା ପୁରା ଟିକେ ଦରଗୋଡ଼ ଟାଇପର ରହୁଛେ, ସେଟାକେ ହାଲକା ଆପଣ ତାୱାରେ ଉଷୁମ କରିଦେବେ। ଉଷୁମ କରଲା ପରେ ସେଟାକେ ପାଦର ତଲି ପାଦରେ ସେଟାକେ ଉଲ୍ଟେଇକିରି ଦେବେ ଏବଂ ତାର ଉପରେ ମୋଜା ଲଗେଇଦେବେ। ମୋଜା ଲଗାଲା ପରେ ଆପଣ ସେଟାକେ ସକାଳରୁ ସନ୍ଧ୍ୟା ତକ୍, ଆଇଦର ସନ୍ଧ୍ୟା ବେଲେ ଯଦି ଲଗାବେ ବେଲେ ସକାଳ ତକ୍ ସେଟାକେ ଲଗେଇକିରା ରଖୁନ୍। ପାଖାପାଖି ଦେଖିବେ 7ରୁ 8 ଦିନ ଲଗାଲା ପରେ ଆପଣଙ୍କର ସୁଗରରେ ନିଶ୍ଚିତ ଭାବେ ବହୁତ କଣ୍ଟ୍ରୋଲ ହେଇଯାଇଥିବା, ନିଶ୍ଚିତ ଭାବରେ ସୁଗରର ମାତ୍ରା ନିମ୍ନଗାମୀ ହେବା। ତ ଆମେ ଜାନମା, ଆଉ ଟିକେ ଆଗକେ ଯିମା ଯେ ରାଶି ତେଲ ସାଙ୍ଗେ ଯଦି ଆମେ ଏଇ ଅରଖ ଗଛର ପତରକେ ଯଦି ଆମେ ସିଝେଇ ଦେମା, ଯେନ୍ଟା କି କହୁଛୁ ଆମେ ତୈଲ ଯେଉଁ ଟାଇପର ତିଆରି କରାଯିସି, ଯଦି ଆମେ ରାଶି ତେଲରେ ଅରଖ ପତର ଦୁଇ ତିନିଟାକେ ଦେଇକିରି ସେଟାକେ ଯଦି ପୁରା ଗରମ କରିଦେମା, ଯେନ୍ଟା ଡବକି ଯିବା, ସେଟା ହେଲା ପରେ ଆମର କେନ୍ସି କଟା ଘା, ପୁଡ଼ା ଘାରେ ଯଦି ଆମେ ଦେମା, ଘାରେ ମଧ୍ୟ ଉପଶମ ଇଟା ହେଇପାରବା। ଆଏଁକେ ଯଦି କେନ୍ସି ସମସ୍ୟା ଥିବା, ଆଏଁ ଯଦି ଦରଦ ହଉଥିବା ବେଲେ ପାଦର ଆଙ୍ଠିରେ ଯଦି ଆମେ ଏଇ ଅରଖ ଗଛର କ୍ଷୀରକେ ଯଦି ଆଙ୍ଠିରେ ଲଗାମା, ସବୁ ଆଙ୍ଠି ମାନକେ ପାଦର, ତ ଆଏଁର ଦରଜକେ ସେ ଘିଚି ଦେଇ ପାରବା। ଦେଖୁନ୍, କେତେ ବହୁତ ଭଲ୍ ଜିନିଷ୍ ସବୁ ଇଥିରେ ଅଛେ, ଯେନ୍ଟାକି ଆମେ ଗୁଡ଼େ ଯଦି କଣ୍ଟା ଗଡ଼ି ଯାଉଛେ କି ହାତେ କେନ୍ସି ଠାନେ କଣ୍ଟା କି କେନ୍ସି ପ୍ରକାର ଆମର ଯଦି ଗଛର ବି କରଚାଲି ଗଡ଼ି ଯାଉଛେ, ତ ଆମକେ ବହୁତ କଷ୍ଟ ହେସି ସେଟାକେ ବାହାର କରବାର୍ ଲାଗି। କିନ୍ତୁ ଯଦି ଆମେ ଅରଖର କ୍ଷୀର୍ ସେ କଣ୍ଟାରେ ଲଗେଇଦେମା ବେଲେ ସେ କଣ୍ଟାକେ କିଛି ସମୟ ଭିତରେ, ପ୍ରାୟ ଅଧା ଘଣ୍ଟା ଘଣ୍ଟେ ଭିତରେ ସେ କଣ୍ଟାକେ ଅପନେ ଆପ୍ ବାହାର କରିଦେବା। ଯେନ୍ଟା କି ଅତି କଷ୍ଟ କଠିନ ଜିନିଷ ହେ, ସେଟାକେ ଅତି ସହଜରେ ବାହାର କରିଦେବା। ତ ଆଜ୍ ଦେଖୁନ୍ କେତେ ବଢ଼ିଆ ଜିନିଷ ଅଛେ ଇ ଗଛରେ, ଯେନ୍ଟା କି ଆମର ଅତି ପରିଚିତ, ଆମର ପାଖେ ଅଛେ, ଆମେ ପ୍ରାୟ ସବୁବେଲେ ଦେଖୁଛୁ, କିନ୍ତୁ ତାର ଔଷଧୀୟ ଗୁଣ ଉପରେ ଆମର ଯେହେତୁ ଜାନକାରୀ ନି, ଆମେ ଜାନି ନି ପାରବାର୍, ତ ଆମେ ବିଭିନ୍ନ ପ୍ରକାର ଡାକ୍ତରଖାନା ମାନକେ ଯାଇକିରି ବିଭିନ୍ନ ପ୍ରକାର ବ୍ୟୟ, ଅଧିକ ବ୍ୟୟ ମଧ୍ୟ କରୁଛୁ ଏବଂ ଅଧିକ ହଇରାଣର ଶିକାର ହଉଛୁ, ଯେନ୍ଟା କି ଔଷଧ ଆମର ପାଖେ ଅଛେ, ଯେନ୍ଟା କି ଚିର ପ୍ରାକୃତିକ ହେ ଏବଂ ସବୁବେଲେ ଗ୍ରହଣୀୟ ହେ। କିନ୍ତୁ ମନେ ରଖବେ ଗୁଟେ ଜିନିଷ, ଅରଖର କ୍ଷୀର୍ ଯେନ୍ ଅଛେ ସେଟା ବହୁତ ବିଷାକ୍ତ ହେ। ସେଟାକେ କେନ୍ତା ମୁହଁ, ନାକ୍ ଏବଂ ଆଁଖରୁ ଦୂରେଇ ରଖବେ, ସେଥିର୍ଲାଗି ସଚେତନ ରହେବେ। ତ ଆପଣମାନକେ ଆଜିର କାର୍ଯ୍ୟକ୍ରମ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ନିଶ୍ଚିତ ଭାବେ ଜଣାବେ। ଯଦି ଆପଣମାନକେ ଭିଡିଓ ଭଲ୍ ଲାଗଲା, ଲାଇକ୍ କରବାର୍ ଲାଗି ନି ଭୁଲବେ। ଆଉ ଆମର ନୋଟିଫିକେସନ୍ କେନ୍ତା ପହଲା ଯିବା ଭିଡିଓର, ସେଥିର୍ଲାଗି ସବସ୍କ୍ରାଇବ୍ କରିକିରି ବେଲ୍ ଆଇକନ୍କେ ଦବାବାର୍ ଲାଗି ନି ଭୁଲବେ। ଆଜିକାର ଏଇ କାର୍ଯ୍ୟକ୍ରମକେ ଏଇଠି ବିରାମ ଦେମା। ନମସ୍କାର।